ହ୍ୟାଲୋ। ହଁ ମା। ହଁ। ଘରେ ଅଛ? ହଁ ଗୋ ମା, ଘରେ ଅଛି। କାଁ କରମି, ମୋର୍ ତ ଦୁଃଖ ଅଛି ଆରୁ ଇଛେଁ। ନାଇଁ, ନାଇଁ। ଯେ ତମେ ପୁଲିସକେ କାଣା ନାଇଁ, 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 ତମେ ତ 40,000 ଟଙ୍କା ଦିଅ ବୋଲେ ନି କହ ବୋଲେ, ମୁଇଁ କାଇଁ ତାର କହିଯିମି ପୁଲିସକେ କାକା? ତମେ ସବୁ ସମାଧାନ କରମି ବୋଲେ ଆର୍ କହେଲ। ନାଇଁ, ନାଇଁ। ସେ ତମେ ପୁଲିସକେ ହେନ୍ତା କହିଛ କାଁ? ନାଇଁ, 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 ମୁଇଁ ନି କହେବାର୍। ତମେ ତ କହେଲ କାକା, ସବୁ ସମାଧାନ ହେବା। 40,000 ନି କହେବ କାହାର ନେ ବୋଇଲ ଆର୍ କହେଲ, ମୁଇଁ କେନ୍ତା କହିଯିମି? ତମେ ଶୁଣ, ଶୁଣ ମା, ଶୁଣ। ହଁ। ତମକେ ଆଜି ପୁଲିସ ଡାକବା। ହଁ। ହେଲା? ହଁ। ସେ କୃଷ୍ଣ ଗୁଟେ ରିପୋର୍ଟଟେ କରିଛନ୍। ହଁ। ତମେ ସିଧା କହବ, ମୁଇଁ କାହାକେ ପଇସା ପତ୍ର ଦେଇନି କି କିଛି ନାଇଁ, ପୁଲିସ ବରା ହେଇଯାଉଛେ, ବୁଝିଲ କି? ହଁ, ବେଲେ ତମେ ସମାଧାନ କରବ ତ କାକା? ସବୁ ସମାଧାନ ହେବା, ତମେ ଖାଲି ଟିକେ ଧୈର୍ଯ୍ୟ ଧର ମା। ହଁ, ମୁଇଁ କେନ୍ତା କରମି, ଇଟା ଦୁଇ ଆମେ ମାଇ ପିଲା ଅଛୁ ନ ଯାଇଛେ। ଶୁଣ, ଶୁଣ। ହଁ। ମୋ କଥା ଟିକେ ଶୁଣ। ହଁ। ତମକେ ବି ନେବାର କଥା ପୁଲିସ, ବୁଝିଲ କି ନାଇଁ? ତମ ନାଁରେ ବି କେସ୍ ହେଇଛେ। ହଁ। ତାପରେ ମୋର ଜ୍ୱାଇଁକେ ଏନ୍ତା କମ୍ ଦଫା ଦେଇଛେ ଯେ ନାଇଁ ଜଲ୍ଦି ବେଲ୍ ହେବା। ହେଲା? ଅନ୍ୟମାନେ ରହିବେ। ତମକେ ପୁଲିସ ଡାକଲେ କାଁ ବୋଲବ? କାଁ ବୋଲମି କୁହ? ସେଟା ଯେନ୍ତା ତମେ କହେବ ସେଟା କହେମି। ବାସ୍, ମୁଇଁ କାହାକେ ପଇସା ପତ୍ର ନାଇଁ ଦେଇ, କିଛି ନାଇଁ, ଏଟା ଭୁଲ କଥା ମାନେ ବୋଲ। ହଁ। ହେଲା? ହଁ। ଖାଲି ଏତ୍କି କହିଦିଅ, ବାକି କଥା ମୁଇଁ ବୁଝିମି। ହଁ। ପୁଲିସ ବରା ହେଇକିରି ମତେ ଫୋନ କରୁଛେ ଏଟା ବାରମ୍ବାର। ହଁ। କାଁ ଏଟା ମୁଇଁ ସାହାଯ୍ୟ କଲି ଆର୍ ମୁଇଁ ବଦନାମ ହଉଛେଁ ବୋଲିକିରି। ହଁ। ତମେ ଜାଣା କହବ କାକା କହେମି, ତମେ ତ ଯେନ୍ ଗାଁକେ ସମାଧାନ କରମି ବୋଲୁଛ। ନାଇଁ, ନାଇଁ, ଦେଖ, ମୁଇଁ ଗାଁର କଥା ବୁଝିମି। ଯେ ତମେ କାକା ନ୍ୟୁଜ୍‌ରେ କେନ୍ତା କହୁଛ ହେନ୍ତା ବୋଲିକରି? କାଁ ବୋଲ? ନ୍ୟୁଜ୍‌ରେ କେନ୍ତା କହୁଛ ତମେ ଯାଇକରି? ମୁଇଁ ତ ନ୍ୟୁଜ୍ ଦେଖିକରି ତମେ ବୟା। ଶୁଣ, ଶୁଣ, ଶୁଣ। ହଁ, ମା। ହଁ। ଗାଁର ସାଙ୍ଗେ ପାଞ୍ଚ ଲୋକର ସାଙ୍ଗେ ମୁଇଁ ଅଛେଁ। ହଁ। ଗାଁର ସାଙ୍ଗେ ପାଞ୍ଚ ଲୋକର ସାଙ୍ଗେ ଅଛେଁ, ମୁଇଁ ଟିକେ ଯେନ୍ତା ହେଲେ ବି ତ ଗାଁର ସାଙ୍ଗେ ପଦେ ଅଧେ କହବାକେ ପଡବା କି ନାଇଁ? ହଁ। ହେଲା? ହଁ। ମୁଇଁ କିନ୍ତୁ ତମର ସାଙ୍ଗେ 100% ଅଛେଁ, କିଛି ଲୋକଙ୍କୁ ବି ମୁଇଁ କହିଲି ନ। ହଁ। ଇ ଭିତରେ ଜଲ୍ଦି ମୋର ଜ୍ୱାଇଁର ବି ବେଲ୍ ହେଇଯିବା, ତାପରେ ଗାଁ ଲୋକର ସାଙ୍ଗେ ଗୁଟେ କମିଟି ତିଆରି କରି କେନ୍ତା କରି ଶାନ୍ତିରେ ସମସ୍ତେ ରହମା ଯେ ତାର ଚିନ୍ତା କରାହଉଛି। ହଁ। ହେଲା ମା? ହଁ, ଠିକ୍ ଅଛି। ଆଉ ପୋଲିସ ଇହାଦେ ପୁରା ରାଗ ହେଇଯାଉଛେ ପୁରା ତମକେ ନାଇଁ କାଁ? ତମେ କିଛି ନାଇଁ କହବ, ମୁଇଁ ତ କାହାକେ ପଇସା ଦେଇନି କି କିଛି ନାଇଁ ଆଜ୍ଞା, ଏଟା ଭୁଲ କଥା ମାନେ ପ୍ରଚାର ହଉଛେ ବଲବ। ହଁ। ହେଲା ମା? ହଁ, ଠିକ୍ ଅଛି। ତମକେ ଡକା ହେବା। ହଁ। ତମେ ସିଧା ଗୁଟେ ନ କଥା କହବ, ମୁଇଁ ତ ପଇସା ପତ୍ର ମୁଇଁ କାହାକେ ନାଇଁ ଦେଇ ବଲବ। ହେଲା ମା? ହଁ, ଠିକ୍ ଅଛି। ଆଉ ପଇସା ପତ୍ର କଥା ତ କେନ ଉଠଲା ବଲବ। ହଁ, ଠିକ୍ ଅଛି। ଖାଲି ଏତ୍କି କହିଦେବ ମା, ବାକି କଥା ମୁଇଁ ସମ୍ଭାଲି ଦେମି। ହଁ, ଠିକ୍ ଅଛି। ମାନେ ଯେନ୍ ପୋଲିସ ସାହାଯ୍ୟ କରୁଛେ, ସେ ପୋଲିସ ବଦନାମ ନାଇଁ ହଉ। ହଁ, ଠିକ୍ ଅଛି। ହେଲା? ହଁ। ଠିକ୍ ଅଛି। ଦେଖ, ଦେଖ, ମୋର୍ କଥା ଦେଖ, ଇଆଡ଼େ ସିଆଡ଼େ ନାଇଁ କରବ। ହଁ, ଠିକ୍ ଅଛି। ହଁ। ତମର ନାଁ କାଣା ଗୋ? ସନ୍ତୋଷିନୀ ସିଂ। ଆଚ୍ଛା, ତୁମର ସ୍ୱାମୀକେ ଯେନ୍ ଜେଲ୍ ହେଲା, ସେଥିରେ କିଏ ତୁମରନୁ କେତେ ଟଙ୍କା କାର ନାଁ ଧରିକିରି ମାଗଲା? ଏ ନାଡୁ କାକା, ତାକର୍ ନାଁ ତ ମୁଇଁ ଜାନି ପାରେନି, କୁହେନି, ଖାଲି ନାଡୁ କାକା ବୋଲି ଜାନିଛେଁ। ନାଡୁ କାକା ବୋଇଲେ କି ସବୁ ସମାଧାନ କରମି, ତମର ମୁନୁଷ ବି ଜେଲ୍ ନେଇଛନ୍ ବୋଇଲେ, ଆର୍ 40,000 ଟଙ୍କା ଦିଅ, କୃଷ୍ଣ ସାମ୍ବାଦିକ ସାଙ୍ଗେ ଅଛୁଁ ବୋଇଲେ, ଆର୍ କହିଲେ ତ ଠିକ୍ କରନି ପଇସା, ଆର୍ ଆସ ବୋଇଲେ ଯେ ମୁଇଁ ତ ନିଜେ, ଗଲା ଯେ ସାରେଶ ବାହାର ରାଜେଶକେ ପଠେଇ ଦେଇଛନ୍ ବୋଇଲେ, ରାଜେଶ ଆସିକରି ମୋନୁ 40,000 ଟଙ୍କା ନେଇଛେ। ଆଚ୍ଛା, ତୁମେ ପଚରାଲ କୃଷ୍ଣ ପାଣିଗ୍ରାହୀ ସାଙ୍ଗେ ଅଛନ୍ କେ, କଥା ଟିକେ କରିଦିଅ ବୋଲି କାଇଁ କେନ୍ତା ନି କହେଲ? ମୁଇଁ ନି କହିନ, ମୁଇଁ ତ କାନ୍ଦୁଥିଲି, ସେମାନେ ସବୁଠି ମୁଇଁ ଠିକ୍ କରମି ବୋଇଲେ ଆର୍ କହିଲେ। ଆଚ୍ଛା। ମୁଇଁ କିଛି କହିନି ଆରୁ, ଖାଲି ଦେଇଦେନି 40,000 ଟଙ୍କା, ମୋର୍ ମୁନୁଷ ଫିରି ଆସବା ବୋଇଲି। ତମେ ଚାହୁଁଛ ଏବେ ସେଟାକେ ସେ ଲୋକ ଜାଣୁନ୍, ଆଉ ସେ କିଏ ନେଇଛେ, କାଏଁଥି ଲାଗି ନେଲା, ସେଟା ତାର ପ୍ରମାଣ ହଉ, ଆଉ ମୋର୍ ପଇସାଟା ଫେରେଇ ଦଉନ୍ ବୋଲି ଏଟା ଚାହୁଁଛ କି ନି? ମୁଇଁ ଗାଁନେ ସମାଧାନ କରିଦଉନ୍, ନି ହେଲେ ମୋର୍ ପଇସାଟା ଫେରେଇ ଦଉନ୍। ଠିକ୍ ଅଛି।